ପଶ୍ଚିମ ଓଡ଼ିଶାର ଯେତେ ଅଛ, ଭାଇ, ବହେନ, ଦଦା, କକା, ବବା, ମା, ମଇଁଷି, ସବକେ ଜୁହାର। ଆପଣମାନେ ଆମକେ କ୍ଷମା କରବେ, କାରଣ କିଛି ଦିନ ହେଲା ଆମେ ଦୁଇ ଲୋକର କାମ ଥିବାରୁ ଆମେ ଭିଡ଼ିଓ ବି ଭଲସେ ଅପଲୋଡ଼ ନାଇଁ କରି ପାରୁଥାଇ। କିନ୍ତୁ ଆଜିନୁ ଆମେ ସବୁଦିନ ଆପଣମାନକେ ଭିଡ଼ିଓରେ କିଛି ନା କିଛି ହସାବାକେ ଚେଷ୍ଟା କରମୁ, ଆଉ ଯେନ୍ଟା ଖରାପ ହଉଛେ ସେଟା ଭଲ୍ କରବାକେ ଚେଷ୍ଟା କରମୁ ରୋଷ୍ଟିଂ କରିକିନା। ଆଜ୍ଞା ମାନେ, ଆମେ ତମକେ ଏନ୍ତା ଗୁଟେ ଟୋକେଲକେ ଦେଖାମୁ, ତାର ଖୁଟି ସବୁବେଲେ ଜାମ୍ ହେଇଥିସି। କେନ୍ତା କରି ଜାମ୍ ହେସି, ସେ ସବୁ ତମେ ଦେଖଲେ ଏକା ଜାନବ। ତ ଚାଲ, ଫାର୍ଷ୍ଟ ଦେଖି ଦେମା କେନ୍ତା କରି ତାରଟା ଜାମ୍ ହେଇଛେ, କାଣା ଜାମ୍ ହେଇଛେ ସେଟା ଦେଖ। ଯେତେ ହଲାଲେ ନାଇଁ ହଲୁଛେ, ଖୁଟି ଜାମ୍ ହେଇଛେ। କାଣା ଜାମ୍ ହେଇଛେ? ଖୁଟି ଜାମ୍ ହେଇଛେ। ତେଲ୍ ପକା, ଗିରିସ୍ ପକା, ନାହେଲେ ପୁଡ଼ା ମୋବିଲ କି ଅଙ୍ଗେନ୍ ପକା, ସାଙ୍ଗେ ସାଙ୍ଗେ ଢିଲା ହେଇଯିବା। ନନି ଚେହେରା କହି ଦେଉଛେ, ଖୁଟି ଜାମ୍ ହେଇଛେ। ଇ ବୁଆ, ଏବେ ମୁଇଁ ତତେ କହିଥିନି ରେ ନନି, ଅଙ୍ଗେନ୍ କି ଗିରିସ୍ କି ପୁଡ଼ା ମୋବିଲ ହେଲେ ଦେ ଯେ, ସେ ଖୁଟି ଜାମ୍ ହେଲାଟା ହିଟି ଯିବା। ଦଦା, କାଁ ନାଇଁ ହିଟୁଛେ ହୋ? ହୋଇ ହୋ, ଏଡ଼କି କଣା ନାଇଁ, ଏଡ଼କିଟା ଭରଲେ ଭାଇ ଜାମ୍ ନାଇଁ ହେବାର୍ କେନ୍ତା ହେବା? ହଏ ରେ ନନି, ତତେ ମୁଇଁ ବାରମ୍ବାର ବୁଝଉଛେଁ, ଏଡ଼େ କଣାତି ଯଦି ଏଡ଼େଟା ସମାବୁ ବଏଲେ ଜାମ୍ ଏକା ହେବା, ଆର୍ କେନ୍ତା କେନ୍ତା ତ ଲାଗବା ଏକା, ନାଇଁ କେଁ ଦଦା? ଇଟା କିଛି ନାଇଁ ସେ ହୋ, 9 ମାସ 10 ମାସ ବି କେନ୍ତା କେନ୍ତା ଲାଗ୍ସି। କାଣା କହୁଛ ହୋ ଦଦା? ବୁଝବା ଲୋକ୍ ମାନେ ଠିକ୍ ବୁଝୁଛେତ୍ ନେ ହୋ। ତୋତେ କାଣା ଲାଗୁଛେ ମନ, ଜଲଦି ଜଲଦି କହନ। ଏ ବୁଆ, ତତେ କଲା ବାଇଗନ ମନ ଲାଗୁଛେ। ଏଡ଼େଟାକେ ଏଡ଼େଟା ଗୋ। ଏଡ଼କିଟା, ଏଡ଼କିଟା, ମୋର୍ ଜଙ୍ଗ ଏଡ଼କିଟା। ଏ ବୁଆ, ଇଟା ଗୁଟେ ତ ଆଜି ମୁଇଁ ନୂଆ ଡିଜାଇନ ଦେଖନି। ଏନ୍ତା ଏନ୍ତା କିନା ଖଟ୍ ଖସରା ବାରଟା, ଇଟା ଖଟ୍ ଖସରା ବାରଟା କି ଆର୍ କାଣା ହୋ? ଇଟା ନାଇଁ ସେ ହୋ, ଭୁସା ଭୁସି ଡିଜାଇନ। ହଏ ହୋ ଦଦା, ଇ ଗୁଟେ ବାରମ୍ବାର ଖାଲି ଏନ୍ତା ଏନ୍ତା କିନା ଖଟ୍ ଖସର ବୋଲୁଛେ ଯେ, କାଣା ହେଟା? ନାଇଁ ହୋ, ଯେନ୍ ଜାଗାରେ ଖଟ୍ ଅଛେ, ସେ ଜାଗାନେ ଖୁବ୍ ଲୋକ୍ ଅଛେତ୍। ସେଥିର୍ ଲାଗି ଏନ୍ତା ଗୁଟେ କୁନାକେ ଖଟ୍ ଖସରାବା ଯେ, ଦୋରୋ ଦୋରୋ କାଣା, ପୋରୋ ପୋରୋ ବି ହେଇଯିବା। କାଣା ବୁଝୁଛ ତ? ବୁଝନି ହୋ। ହଏ ଗୋ ନନି, ତୁଇ ଆଗାଡୁ, ପଛାଡୁ, ଇଆଡୁ, ଇଆଡୁ କା କାଣା ମାନେ ଚେକ୍ କରେଇ ଦଉଛୁ, ମୁଇଁ ତ ବୁଝି ନାଇଁ ପାରବାର୍। ଭାଇ, ମୁଇଁ ଗୁଟେ କଥା ଜାନିଛେଁ, ଚେକ୍ କଲେ ଆଗାଡୁ ଚେକ୍ କରାଯାଏସି। ହେଲେ ଭାଇ, ଇ ଟୁକେଲ ପଛଆଡ଼େ କେନ୍ତା କରି ଚେକ୍ କରୁଛେ, କାଣାଟାକେ ଚେକ୍ କରୁଛେ, ସେ କଥା ତ ମୁଇଁ ନାଇଁ ଜାନୁଛେଁ। ଭାଇ, ତାଲାକେ ଆଗାଡ଼େ କଣା ଥିସି, ହେଲେ ଇ ଟୁକେଲ ଯେନ୍ ତାଲା ଧରିଛେ, ଆଗାଡ଼େ ଆର୍ ପଛଆଡ଼େ ଅଛେ। କାଣା କଣା? ଇଟା କେନ୍ ଜମାନା ତାଲା, କେନ୍ ଜମାନା ତାଲା। ଡହ ଡହ ପୁରା ଘଡ଼ି ତ ତାଲା ପନା, ଡହ ଡହ ପୁରା, ଡହ ଡହ ପୁରା ଘଡ଼ି ତ ତାଲା ପନା, ଡହ ଡହ ପୁରା। ବୁଆ, ତାଲା ତ ସମାନ କଣା ଥିସି, କେନ୍ତା କରି ପୁଲା ହଉଛେ? ହଏ ହୋ ଦଦା, ତମେ ବୁଝି ନାଇଁ ପାରବାର୍। ଆଜିକାଲି ଚମଡ଼ାରଟା ତାଲା ମାନେ ବି ମିଲଲାନେ, ସେ ଚମଡ଼ାର ତାଲା ଢିଲା ହେଇଯାଇଛେ। ଇ ବୁଆ, ନୂଆ ନୂଆ ବତର୍ ହେଇଛେ, ତ ଏତେ ଲମ୍ବା କେନ୍ତା ହେଇଛେ? ଯଦି ନୂଆ ନୂଆ ବତର୍ ହେଇକିନା ଯଦି ଏଡ଼େ ହେଲାନେ, ବଲେ ତ ପୁରୁଣା ହେଇଗଲେ ତ ଇଟାନୁ ବି ତାର୍ ବଡ଼ ହେଇଯିବା ହୋ ଦଦା। ଗଧ। ଭଲ୍ ଲାଗବା ତ? ହଏ ରେ ନନି, ତୁଇ କେତେବେଲେ କମଲା ଆନୁଛୁ, କେତେବେଲେ ବାଇଗନ୍ ଆନୁଛୁ, କେତେବେଲେ ମୂଲା ଆନୁଛୁ, କେତେବେଲେ ଲବଡ଼ା ଆନୁଛୁ, କେତେବେଲେ ଲେସୁନ୍ ଆନୁଛୁ, ତ ଠିକ୍ ଠିକଣା ବଲବାର୍ ଜିନିଷ୍ ଏକା ନାଇଁନ। କେତେବେଲେ ତାଲାକେ ପୁଲା ବି କରିଦଉଛୁ, ଲୁହାର ତାଲାକେ। ବୁଆ ଭଗବାନ, ତୋର ଏନ୍ତା ନାରୀ ଆମେ ନାଇଁ ଦେଖିତେ ରେ ମା। ଇ ବୁଆ, ଇଟା ବୟସ ଉଛଲୁଛେ। ନାଇଁ, ନାଇଁ, ତୁଇ ଆମକେ କଣା ଭାବଲୁ କା, କଣା ଭାବଲୁ କା? ଆମେ ଭଲ୍ କରି ଦେଖୁଛୁଁ। ହେଲେ ତୋରଟା କାଣା ଉଛଲୁଛେ, ସେଟା ଆମର୍ ଦର୍ଶକ ମାନେ ଭଲ୍ ଭାବରେ ଜାନିଛେ, କାଣା ଉଛଲୁଛେ ଯେ। ଏ ମା, ତୋର କଥା ନୁ ଜଣା ପଡୁଛେ, ତୋର ଭିଡିଓ ନୁ ଜଣା ପଡୁଛେ, ତୋର ବୟସ ଉଛଲି ଥିବା ଏକା, ହେଥିର୍ ଲାଗି ତ ତୁଇ କେତେବେଲେ ମୂଲା ଆନୁଛୁ, କେତେବେଲେ ବାଇଗଣ ଆନୁଛୁ, କେତେବେଲେ କଦଲୀ ବି ଆନୁଛୁ, କେତେବେଲେ ପୁଲା ବି କରିଦଉଛୁ। ଆରୁ ତୁଇ ଯେନ୍ ଶାଢ଼ୀ ସାୟା ଚିରି ହେଇଛେ ବୋଲଛୁ ତ, ଆର୍ ଭିତରେ କେନ୍ କେନ୍ଟା ଥିବା, ସେଟା ବି ଚିରି ହେଇଥିବା। ଟିକେ ଭଲ୍ କରି ଚେକ୍ କର। ଦଦା, କାକି, କକା, ବଡୁ, ତମେ ଯଦି ଏନ୍ତା ଭଲିଆ ଟୁକେଲ୍ ମାନକେ ଦେଖୁଛ, ଛାଡ଼ା ଛୁଡ଼ି ନାଇଁ କରବ, ତମର କିରା ଚପଲ ବାହାର କରବ ଆର୍ ସେକି ଦେବ ପୁରା। ଆର୍ ଯଦି ପାରୁଛ, ନିଜର ଟୁକେଲ୍ ପିଲା ଯଦି ଏନ୍ତା ହଉଛେ ବଲେ ହେନ୍ତା ଲୋକକେ ଖରାନେ ବାନ୍ଧିନା ପକେଇ ଦେବ ଆର୍ ସେକି ଦେବ ପୁରା। ହୟ ହୋ ଭାଇ ମାନେ, ଗୀତ୍ ତ ଗୀତ୍, ହେଲେ ତାକେ ଭଲ୍ କରି ଗାଇ କରି ଭଲ୍ କରି ଦେଖାଲେ ସେଟା ଭଲ୍ ଲାଗ୍ସି। ହେଲେ ଭାଇ ମୂଲା ବାଇଗନ୍ ମନକେ ଦେଖେଇ ଦେଲେ ତ ଭାଇ କାଣା ଲାଗ୍ବା ସେଟା? ତମେ ନି ଭାବ, କାଣା ଲାଗ୍ବା? ଆର୍ ଯେନ୍ ଏକ୍ସପ୍ରେସନ୍ ବୁଆ ଗୋ, ଇଟା ତ ରାତିର୍ ଭୁରକୁଟି ଭଲିଆ ଲାଗୁଛେ ମକେ ତ। ଯଦି ଆପଣମାନକେ ଏଇ ଭିଡ଼ିଓ ଭଲ୍ ଲାଗିଛେ, ଭିଡ଼ିଓଟିକୁ ଲାଇକ୍ କରିଦେବ, ଆରୁ ପାରୁଛ ବଲେ ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନା ରଖବ ହୋ। ଭବିଷ୍ୟତରେ ନୂଆ ନୂଆ ଭିଡ଼ିଓ ଆସବା, ଟାଇମ୍ ପାସ୍ କରି ପାରବ ଆମର ଭିଡ଼ିଓ ଦେଖିକିନା।